ହ୍ୟାଲୋ ଷ୍ଟୁଡେଣ୍ଟ, ତ ଲାଷ୍ଟ ଭିଡିଓରେ ଆମେ ପ୍ରତିକଳ୍ପନ ପଦ୍ଧତି ପଢ଼ି ସାରିଛୁଁ। ଆଜି ପଢ଼ମା ଆମେ ଅପସାରଣ ପଦ୍ଧତି, ତାର ସାଙ୍ଗେ ସାଙ୍ଗେ ତୁମର ଏକ୍ଜାମ୍ପଲ ପଢ଼ମା, ଆଉ ତୁମର ଅନୁଶୀଳନୀ 1B ର ଯେ ନମ୍ବର 2 ଅଛେ, ସେ ନମ୍ବର 2 ଆଜି ପ୍ରାକ୍ଟିସ କରମା, ଠିକ ଅଛେ? ତ ଦେଖ, ଆଜି ଆମେ ଷ୍ଟାର୍ଟ କରମା ତୁମର ଅପସାରଣ ପଦ୍ଧତି, ଠିକ ଅଛେ? ଦେଖ, ତୁମର ଅପସାରଣ ପଦ୍ଧତି ହେଲା, ମନେ କର ଦୁଇଟା ସମୀକରଣ ଦେଇଛେ ତମକେ, a1x plus b1y plus c1 is equal to 0, ସମୀକରଣ 1 ଦେଇଦେଲି ମୁଇଁ। ଆଉ ଗୁଟେ ଅଛେ a2x plus b2y plus c2 is equal to 0, ହେଲା, ସମୀକରଣ 2 ଦେଲି, ହେଲା। ଏଟା ମାନେ ଯଦି ସଙ୍ଗତ ସ୍ୱତନ୍ତ୍ର ଯେତେବେଲେ ହେବେ, ତେବେ ଆମେ ଦେଖ ଅପସାରଣ ପଦ୍ଧତିରେ କେନ୍ତା ସଲଭ କରମା, ହେଲା। ଇନ ଦେଖି ପାରୁଛ, ଅପସାରଣ ମିନ୍ସ ହଉଛି ତମର x କିମ୍ବା y କେ ତମେ ଅପସାରଣ କରବ, ହେଲା। ଅପସାରଣ କରବାର ମାନେ କାଣା ହେଲା ତମର? ଦେଖ, x term କିମ୍ବା y term କେ ତମେ ହଟେଇ ଦେଲେ ଯେନ୍ଟା ହେଲେ ଗୁଟେ ପାଇ ପାରବ, ହେଲା। ଦେଖ, ତମେ ବୁଝି ପାରବ। ଏନ କାଣା କଲି ମୁଇଁ? ସମୀକରଣ 1 ରେ, ହେଲା, ଦେଖ, ଯେନ୍ a1 ଅଛେ, ମନେ କର x term କେ ମୁଇଁ ଅପସାରଣ କରବାର ଲାଗି ଚାହୁଁଛେ, ତ ଇ ଜାଗାରେ କାଣା କଲି ମୁଇଁ? ସମୀକରଣ 1 ରେ ଆଉ ସମୀକରଣ 2 ରେ ଯେନ୍ଟା ଦେଖି ପାରୁଛ ତୁମେ, 1 ରେ କାଣା କଲି? ଏଟା ଇନ ମଲ୍ଟିପ୍ଲାଏ କଲି ଆଉ ଏଟାକେ ମୁଇଁ ଇନ ମଲ୍ଟିପ୍ଲାଏ କଲି, ହେଲା। ମିନ୍ସ ତୁମର ସମୀକରଣ 1 ରେ ଆମେ କଲା a2 ଗୁଣନ କଲା, ତ କାଣା ପାଇବ ତମେ? ଦେଖ, ସମୀକରଣ 1 ଟୋଟାଲ ପୁରା ଗୁଣନ ହେଇଯିବା a2। ତ ଏଟା ହେଇଗଲା ତୁମର a1 a2x ହେଇଗଲା, ପ୍ଲସ୍ ଏଟା ହେଇଯିବା ତୁମର a2 b1y ହେଇଯିବା, ଆଉ ଇନ ହେଇଯିବା ତୁମର a2 multiply କରତେ ହେବା c1 a2 ହେଇଯିବା, ଇକ୍ୱାଲ ଟୁ 0, ହେଲା। ଏବେ କାଣା କରବ? ଏଟାକେ ମନେ କର ସମୀକରଣ ମୁଇଁ 3 ଦେଇ ଦଉଛେ, ଠିକ ଅଛି? ଏବେ କାଣା କଲ? ସମୀକରଣ 2 ରେ ତମେ a1 multiply କରିଦେଲ। a1 multiply କରିକି ସମୀକରଣ 2 ଦେଖ, a1 a2x ହେଇଗଲା, ପ୍ଲସ୍ a1 b2y ହେଇଗଲା, ପ୍ଲସ୍ ତମର ଇନ ହେଲା a1 c2 ଲେଖିପାର କିମ୍ବା ତମର c2 a1 ଲେଖିପାର, c2 1 equal to 0, ସମୀକରଣ 4 ଦେଇଦେଲା, ଠିକ ହେଲା। ଏବେ କାଣା କର୍ମା? ଏଟାକେ ଦେଖ, ତୁମର ସମୀକରଣ 3 ହେଲା ମାଇନସ୍ 4 ହେଲା, ଏଟାକେ ତାନୁ ବିଯୋଗ କରିଦେବ। ବିଯୋଗ କଲେ ଏଟା ମାଇନସ୍ ହେଇଗଲା, ଏଟା କଟିଯିବା। ଦେଖ, ସମାନଟା ଅଛି, ଇନ ମାଇନସ୍ ଚିହ୍ନ ଦେଇଦେଲ, ଇନ ମାଇନସ୍ ଚିହ୍ନ ଦେଇଦେଲ, ହେଲା। ଏବେ କାଣା ହେବା? ତମେ ଦେଖିପାରୁଥିବ, a2 b1y minus a1 b2y ହେଲା, ଆଉ ଏଟା ହେଇଯିବା ତୁମର plus c1 a2 minus c2 a1 is equal to, ଆଦେ ଆମେ କରିଦେମା 0 କରିଦେମା, ହେଲା। ଦେଖ, ଏବେ କାଣା ହେଇଯିବା ତୁମର ଇନ? ଏଟାକେ ତୁମର y ଦୁଇ ଜାଗା କମନ ନେଇଯାଅ। y ଯଦି କମନ ନେଇଗଲା, ଆମେ କାଣା ହେବା? ତୁମର a2 b1 minus a1 b2 ହେଲା। ଏଟାକେ ଏ ସାଇଡ୍ ଆମେ ନେଇଯିମା। ଏ ସାଇଡ୍ ଯଦି ନେଇଯିମା, ହେଲେ କାଣା ହେବା? ଏଟାକେ minus c1 a2 minus c2 a1 ହେଇଯିବା। ଆଉ ତୁମେ କାଣା ପାଇବ? y is equal to କରିଦେମା ବେଲେ ଆମେ minus c1 a2 minus c2 a1 divided by କାଣା ହେଇଯିବା ତୁମର a2 b1 minus a1 b2 ପାଇଯିବ, ହେଲା। a2 ପାଇଗଲ। ଏବେ ଦେଖ, ତୁମେ ଏଟା କାଣା କରବ? y equal to ଇ ମାଇନସ୍ କେ ଇଆଡ଼କେ ଯଦି ତଲକେ ଆନି ପକାମା ବେଲେ ଏଟା କାଣା ହେଇଯିବା ତୁମର? c1 a2 ଅଛେ ମାଇନସ୍ c2 a1, ଯଦି ମାଇନସ୍ ଟାକେ ତଲେ ଯଦି ଆମେ ସୁଧରାମା ତଲକେ ଆନି କରି ବେଲେ ଏଟା ହେଇଯିବା ତୁମର କେତେ? a1 b2 minus a2 b1 ହେଇଯିବା, ହେଲା। a1 b2 minus a2 b1 ହେଇଯିବା, ହେଲା। ଏବେ ଦେଖ, y ର ଇ ଯେନ୍ ମାନ ପାଇଲ ତୁମେ, y ର ଇ ଯେନ୍ ମାନ ପାଇଲ, ହେଲା, y ର ମାନ ସମୀକରଣ ତମେ କେନ୍ ସମୀକରଣ ନେବ? 1 ରେ ନିଅ କିମ୍ବା 2 ରେ ନିଅ, ହେଲା। ସମୀକରଣ 2 କିମ୍ବା 1 ରେ ନେଲେ, ହେଲା, ମୁଇଁ 1 ରେ ନେଉଛେଁ। 1 ରେ ନେଲେ ଆମେ କାଣା ପାଇମା? x ସମାନ ପାଇମା। ଏଟାକେ ତ ପ୍ରତିକଳ୍ପନରେ ଅଲରେଡି ସଲଭ କରି ସାରିଛୁଁ, ସେଥିଲାଗି ମୁଇଁ ସଲଭ ନାଇଁ କରବାନୁ। x ସମାନ ପାଇମା ଆମେ b1 c2 minus b2 c1 by a1 b2 minus a2 b1, ଠିକ ଅଛି? ତ ଦେଖ, ତମେ x ର ମୂଲ୍ୟ ପାଇଲ ଆଉ y ର ମୂଲ୍ୟ ପାଇଲ, ମିନ୍ସ ସମାଧାନ ତମେ କାଣା ପାଇଲ? ସମାଧାନ ତମେ ଯେନ୍ଟା ପାଇଲ, ତମେ x ଆଉ y ସମାଧାନଟା ପାଇଗଲ, ହେଲା। ନେକ୍ସଟ ଆମେ ଦେଖ ତମର ଏକ୍ଜାମ୍ପଲ ମାଧ୍ୟମରେ କେତେଟା ବୁଝମା। ବହିର ଉଦାହରଣ ନମ୍ବର 6 ହେଲା। ତମର ଦେଇଛେ 2x plus 3y minus 8 equal to 0, ସମୀକରଣ 1 ଦେଇଦେଲ, 3x plus y minus 5 equal to ସମୀକରଣ 2 ଦେଇଦେଲା, ହେଲା। ଏବେ କାଣା କର୍ମା? ଏଟାକେ ଆମେ ଯେନ୍ତା ନଉଥିଲା, ଦେଖ, ସମୀକରଣ 1 ରେ କେତେ କରବ? ଏ 3 କେ ମଲ୍ଟିପ୍ଲାଏ କରବ, ଆଉ ଏଟାକେ 2 ସମୀକରଣ 2 ରେ କର୍ମା, ହେଲା। ଦେଖ, ଏନେ 2 3 ମଲ୍ଟିପ୍ଲାଏ କଲେ ଇନଟୁ 3 କରିଦେଲେ ମୁଇଁ, ସମୀକରଣ 1 ତୁମର କାଣା ହେଇବା? ଦେଖ, 3 ଦୁଣେ 6x ହେଇଗଲା, ତାପରେ ପ୍ଲସ୍ ଅଛେ, 3 3 9, 9y ହେଇଗଲା, ତାପରେ 3 ଅଷ୍ଟା 24, 24 ହେଇଗଲା, ଇକ୍ୱାଲ ଟୁ 0। ଏବେ କାଣା କର୍ମା? ଏଟାକେ ସମୀକରଣ 2 ମଲ୍ଟିପ୍ଲାଏ, ଇନ ଦେଖ, ଉପରେ ସମୀକରଣ 1 ର 2 ଅଛେ, ଇନ 2 କରିଦେବ ବେଲେ କାଣା ହେଇବା? 2 3 6x ହେଇଗଲା, ତାପରେ ପ୍ଲସ୍ y ଅଛେ, 2 ଇନଟୁ y 2y ହେଇଗଲା, ତାପରେ ମାଇନସ୍ ଅଛେ, 2 ପଞ୍ଚା 10 ହେଇଗଲା, ହେଲା, ଇକ୍ୱାଲ ଟୁ 0 କରିଦେଲ। ଏବେ ଦେଖ, ତୁମେ ଇନ 3 4 ଦେଇଥିଲ, ନାଇଁ ଦେଲେ ବି ଚଲବା। ତମେ ଇଟାରୁ ଇଟାକେ ବିଯୋଗ କରିଦେଲ, ମାଇନସ୍ କଲି, ଇନ ମାଇନସ୍ କଲି ମୁଇଁ। ତାପରେ ଦେଖ, ଇନ ମାଇନସ୍ କଲେ ଇନ କାଣା ହେଇଯିବା? ପ୍ଲସ୍ ହେଇଯିବା। ତ 6x, 6x କଟିଗଲା ଇନ। ଏବେ ଦେଖ ତୁମେ, 9y ରୁ 2y ଗଲେ କେତେ ହେବା ତୁମର? 7y ହେଇଗଲା। ତାପରେ ମାଇନସ୍ 24 ପ୍ଲସ୍ 10 ଅଛେ, ହେଲା, ଏଟା ପ୍ଲସ୍ 10 ବୋଲି ଭାବ ଏବେ, ତ କେତେ ହେଇଯିବା ତୁମର? ମାଇନସ୍ 14 ହେଇଯିବା, ହେଲା, is equal to 0। ଆଉ କାଣା ହେବା ତୁମର? 7y equal to 14 କରିଦେବ, ଆଉ y equal to ତୁମର କେତେ ହେବା? 14 ବାଇ 7। ତୁମର 7 ଦୁଣା 14 ଆସି, 7 2 ଯା 14 କରିଦେଲ, ହେଲା। ତ y ର ମାନ ପାଇଗଲ କେତେ ତୁମେ? 2 ପାଇଗଲ y ର ମୂଲ୍ୟ, ହେଲା। ଏବେ କାଣା କରବ? y ର ମାନ ସମୀକରଣ କେତେରେ ନେମା ଆମେ? 1 ରେ ନେମା, ହେଲା। 1 ରେ ନେଲେ କାଣା ହେବା ଦେଖ, 1 ରେ ନେଲେ ଦିଆହେଇଛେ ତମେ ସମୀକରଣ 1 ଦେଖ, 2x plus 3 into ଯେନ୍ y ଅଛେ, y ର ଜାଗାରେ ଆମେ କାଣା କରମା? 2 ନେଇଯିମା, ହେଲା। ତାପରେ ମାଇନସ୍ 8 ଇକ୍ୱାଲ ଟୁ 0। ଆଉ କାଣା ହେବା ତୁମର? 2x, 3 ଦୁଣେ 6 ହେଲା, ପ୍ଲସ୍ 6 ମାଇନସ୍ 8 ଇକ୍ୱାଲ ଟୁ 0। ଆଉ ଏବେ 2x, 6 minus 8 ସମାନ କେତେ? ମାଇନସ୍ 2 equal to 0। 2x equal to 2, x ସମାନ କେତେ ପାଇବ ତୁମେ? x ସମାନ 2 ବାଇ 2 ସମାନ 2 ଏକେ 2 ହେଇଯିବା, ହେଲା। ତ x ର ମୂଲ୍ୟ କେତେ ପାଇଲ ତୁମେ? x ର ମୂଲ୍ୟ ପାଇଲ 1। ଇନ ଲେଖିଦେଲ, x ସମାନ ହେଲା 1, ଆଉ y ସମାନ ହେଲା ତୁମର କେତେ ଅଛେ? 2 ଅଛେ, ହେଲା। ତ ତୁମର ସମାଧାନ କେତେ ପାଇଲ? ସମାଧାନ ହେଇଗଲା ତୁମର 1 ଆଉ 2, ବୁଝିହେଲା? ନେକ୍ସଟ ଯିମା ଆମର ଅନୁଶୀଳନୀ 1B କେ, ହେଲା। ଦେଖ, ତୁମର ଅନୁଶୀଳନୀ 1B ର ନମ୍ବର 2 ଦିଆ ହେଇଛି ତୁମକେ, ଅପସାରଣ ପ୍ରଣାଳୀରେ ନିମ୍ନଲିଖିତ ସହ ସମୀକରଣ ମାନଙ୍କର ସମାଧାନ କର, ହେଲା। ଏଇ ଯେନ୍ ଦିଆ ହେଇଛି ତୁମକେ ସମୀକରଣ, ହେଲା, ତାକେ ଆମେ ଅପସାରଣ ପ୍ରଣାଳୀରେ କରମା, ହେଲା। ତ ଫାର୍ଷ୍ଟ ଦେଇଛି ତୁମ ଦେଖ, x minus y minus 3 equal to 0, ଯେନ୍ଟା କି ସମୀକରଣ 1 ଦେଇଦେଲି ମୁଇଁ, 3x minus 2y minus 10 equal to 0, ସମୀକରଣ 2 ଦେଲି, ହେଲା। ଏବେ ଦେଖ, ଏଟାକେ ସଲଭ କରମା ଆମେ। ପହଲା ନେଇଯିବ ତୁମେ ସମୀକରଣ 1 ରେ କେତେ ମଲ୍ଟିପ୍ଲାଏ କରବାର ପଡବ। ଦେଖ, ଇଥିରେ x ର ସହଗ କେତେ ଅଛେ? 1 ଅଛେ, ଆଉ ଇଥିରେ x ର ସହଗ ଅଛି ତୁମର 3 ଅଛେ, ହେଲା। ତ କାଣା କରବ? 3, 2 ରଟା ଇନ କରମା ଏକରେ, ହେଲା। ତ 3 ଲେଖିଦେଲି ମୁଇଁ, ତ 3 ଇଣ୍ଟୁ x କାଣା ହେବା? 3x ହେଇଯିବା, ମାଇନସ୍ ଅଛେ 3 ଇଣ୍ଟୁ y, 3y ହେଇଯିବା। ତାପରେ ମାଇନସ୍ ଅଛେ 3 ତିରି କେତେ ହେବା ତୁମର? 9 ହେଇଯିବା, ହେଲା। 3 0 0 କେ ପଲେଇଲା। ତାପରେ ଆସ, ସମୀକରଣ 2 ରେ କେତେ ମଲ୍ଟିପ୍ଲାଏ କରମା? x ର ସହଗ 1 ଅଛେ, 1 କରବ, ମିନ୍ସ ସେଇ ନମ୍ବର ହେଇଯିବା ନ, 3x minus 2y minus 10 is equal to 0 ହେଇଗଲା। ଏବେ କାଣା କରମା? ମାଇନସ୍ କରିଦେମା ଏଟାକେ, 3x 3x minus କରିଦେଲା, ମାଇନସ୍ ଇତାର ଆଗରେ ବସଲେ କାଣା ହେବା? ପ୍ଲସ୍ ହେଇଯିବା, ଇତାର ଆଗରେ ବସଲେ ବି ପ୍ଲସ୍ ହେଇଯିବା, ହେଲା। ଦେଖ, that means କାଣା, ତୁମେ ଏଟାକେ 3 ଆଉ 4 ଯଦି ସମୀକରଣ ନଉଛ ବେଲେ 3 ମାଇନସ୍ 4 କରୁଛ, ବୁଝିପାରଲ କି ନି? ତ ଧ୍ୟାନ ଦେବ, ଇତାର ଆଗରେ ଯଦି ମାଇନସ୍ ବସଲା ବେଲେ ମାଇନସ୍ ମାଇନସ୍ ପ୍ଲସ୍, ଇନ ପ୍ଲସ୍ ଦେଲି ମୁଇଁ, ଇତାର ଆଗରେ ମାଇନସ୍ ବସଲା, ମାଇନସ୍ ମାଇନସ୍ ପ୍ଲସ୍ ଦେଲି ମୁଇଁ, ଠିକ ଅଛି? ଏବେ କାଣା କଲ? 3x 3x କଟିଗଲା ତୁମର। ଏବେ ଦେଖ, ମାଇନସ୍ 3y plus 2y ହେଲା, ମିନ୍ସ ତୁମର y ବଚଲା, ହେଲା, ମାଇନସ୍ ସଂଖ୍ୟାଟେ ବଚଲା, ମାଇନସ୍ 9 ଅଛେ ଆଉ ପ୍ଲସ୍ 10 ଅଛେ, କେତେ ହେବା ତୁମର? ପ୍ଲସ୍ 1 ଟେ ହେବା, ହେଲା, ଇକ୍ୱାଲ ଟୁ 0 ହେଇଗଲା। ଏବେ କାଣା କରବ? ମାଇନସ୍ y equal to, ଇଟା ପିଆଡ଼କେ ପଲେଇ ଗଲେ ମାଇନସ୍ 1 ହେବା, ଆଉ y equal to ତୁମର କାଣା ହେଇଯିବା? 1 ହେଇଯିବା, ହେଲା। y ର ମୂଲ୍ୟ କେତେ ପାଇଲ? 1 ପାଇଗଲ। ଏବେ କାଣା କରବ? y ର ମାନ ସମୀକରଣ କେତେରେ ନେମା? 1 ରେ ନେଲେ, ହେଲା, ସମୀକରଣ 1 ରେ ନେଲେ ଲେଖି ଦଉଛେଁ ମୁଇଁ। କେତେ ହେବା ତୁମର 1 ରେ ନେଲେ? ଦେଖ, x minus y ର ଜାଗାରେ 1 ବସାଲ ତୁମେ, ମାଇନସ୍ 3 ଅଛେ, ଇକ୍ୱାଲ ଟୁ 0 ହେଲା, x minus 4 ହେଲା, equal to 0, x equal to କେତେ ହେବା ତୁମର? 4 ହେଲା। x ର ମୂଲ୍ୟ ପାଇଗଲ, 4 ପାଇଗଲ, ହେଲା। ତ ଲେଖିଦେବ x equal to 4, y equal to 1 ହେଲା। ତୁମର ସମାଧାନ କେତେ ପାଇଲ? ସମାଧାନ ହେଇଗଲା ତୁମର 4 ଆଉ 1, ଠିକ ଅଛି। ହଁ, ନେକ୍ସଟ ଦେଖ ତୁମର ii, 3x plus 4y equal to 10, ସମୀକରଣ 1 ଦେଇଦେଲ, 2x minus 2y equal to 2, ସମୀକରଣ 2 ଦେଇଦେଲ, ହେଲା। ଏବେ କାଣା କରବ? ଫାର୍ଷ୍ଟ ନେଇଯିବ ସମୀକରଣ 1 ରେ କେତେ ମଲ୍ଟିପ୍ଲାଏ କରବାର ପଡବା ତୁମକେ? 2 ମଲ୍ଟିପ୍ଲାଏ କରବା, ଆଉ ସମୀକରଣ 2 ରେ 3 ମଲ୍ଟିପ୍ଲାଏ କରବାର ପଡବା, ହେଲା। ତ x ର ସହଗ ତ ତୁମେ ଟାର୍ଗେଟ କରବ, କାଣା ହେବା ଏଟା? ଯଦି ତୁମେ ଇନ 2 ମଲ୍ଟିପ୍ଲାଏ କରବ, ଦେଖ ସମୀକରଣ 1 କେ ଦେଖି ଦିଅ ତୁମେ, ହେଲା, କେତେ ହେବା? 2 3 ଯା 6x ହେଇଗଲା, ତାପରେ 2 ଚଉ 8y ହେଇଗଲା ତୁମର, ତାପରେ 2 ଦଶା 20 ହେଇଗଲା, ହେଲା। ଏବେ କାଣା କର, ଏଟାକେ ସମୀକରଣ 2 ରେ ତୁମେ କେତେ ମଲ୍ଟିପ୍ଲାଏ କରବ? 3 ମଲ୍ଟିପ୍ଲାଏ କରବ। 3 ମଲ୍ଟିପ୍ଲାଏ କଲେ ଏଟା କେତେ ହେବା? 3 ଦୁଣେ 6, 6x ହେଇଗଲା, ମାଇନସ୍ 3 ଦୁଣେ 6, ଏଟା ବି 6y ହେଇଗଲା, ତାପରେ ଏଟା 3 ଦୁଣେ 6 ହେଲା। ଏବେ କାଣା କରବ, ଏଟାକେ ତୁମେ 3 ଯଦି ନଉଛ, ଏଟାକେ 4 ଯଦି ନଉଛ, ବେଲେ 3 ମାଇନସ୍ 4 ହେଲା, ସମୀକରଣ 3 ରୁ 4 କେ ବିଯୋଗ କରିଦେବ, ମାଇନସ୍ ହେଇଗଲା, ଏଟା ପ୍ଲସ୍ ହେଇଯିବା, ଏଟା ମାଇନସ୍ ହେଇଯିବା, ହେଲା। କାଏଁ ପ୍ଲସ୍ ହେଲା? କାଏଁ ବୋଇଲେ ତାର ଆଗରୁ ମାଇନସ୍ ବସୁଛେ, ହେଲା। ତ 6x 6x କାଟିଦେଲ, 8 ପ୍ଲସ୍ 6 କେତେ ହେଲା ତୁମର? 14y ହେଲା। କେତେ? 14y। ଇନ କେତେ ଅଛେ ଦେଖ ତୁମେ, 20 ମାଇନସ୍ 6 ମାନେ କେତେ ହେବା ତୁମର? 14 ହେବା, ହେଲା। ଏବେ କାଣା କରବ? y is equal to 14 by 14, 14 ଏକେ 14 ଅସି, ହେଲା। ତ y ର ମୂଲ୍ୟ କେତେ ପାଇଲ ତୁମେ? 1 ପାଇଗଲ, ହେଲା। ଏବେ କାଣା କରବ? y ର ମାନ ସମୀକରଣ, କେନ୍ ସମୀକରଣ ନେମା? 1 ରେ ନେଲେ, ସମୀକରଣ 1 ରେ ନେଲେ ଲେଖିଦେମା, ସମୀକରଣ 1 ରେ ନେଇଯାଅ। ଦେଖ କେତେ ହେବା? 3x plus 4 into y ଯେନ୍ଟା ଅଛେ, y ର ବଦଲେ ତୁମେ 1 ବସେଇଦେଲ, ଇକ୍ୱାଲ ଟୁ 10। ଏବେ କେତେ ହେବା ତୁମର? 3x plus 4 କେ 4 ହେଇଗଲା, ଇକ୍ୱାଲ ଟୁ 10, 10 ଲେଖିଦେଲ, ହେଲା। ଅର୍ 3x equal to କେତେ ହେବା ତୁମର? 10 ମାଇନସ୍, ଏଟା ପ୍ଲସ୍ 4 ଅଛେ, ଇଆଡ଼େ ମାଇନସ୍ 4 ହେଇଯିବା, ହେଲା। ଆଉ 3x equal to କେତେ ହେବା ତୁମର? 10 ରୁ 4 ଗଲେ କେତେ? 6, ହେଲା। ଏବେ କାଣା କରବ ତୁମେ? x is equal to କରିଦେବ 6 ବାଇ 3, ଯେନ୍ଟା କି 3 ଦୁଣେ 6 ହେସି, ହେଲା। x ର ମୂଲ୍ୟ କେତେ ପାଇଲ ତୁମେ? 2, ହେଲା। ତ ଲେଖିଦେଲ ଇନ x equal to ହେଲା ତୁମର 2, ଆଉ y equal to କେତେ ପାଇଛ ତୁମେ? 1 ପାଇଛ, ହେଲା। ତୁମର ସମାଧାନ ହେଇଗଲା ତୁମର କେତେ? 2 ଆଉ 1, ହେଲା। ସମାଧାନ 2 ଆଉ 1। ନେକ୍ସଟ ତୁମର ନମ୍ବର 3, ହେଲା। ଇନ ଦେଇଛେ 3x minus 5y minus 4 equal to 0, ସମୀକରଣ 1 ନେଇଗଲି ମୁଇଁ। ଏବେ କାଣା ଦିଆ ହେଇଛେ ତୁମକେ? 9x equal to 2y minus 1। ଏଟାକେ ସମୀକରଣ ଭଲସେ ସୁଧରେଇ ଦମା। ଦେଖ, 9x ଏଟା ଇଆଡ଼କେ ଆନଲେ କେତେ ହେବା? ମାଇନସ୍ 2y ହେଇଯିବା, ମାଇନସ୍ 1 ଟା ଇଆଡ଼କେ ଆନଲେ ପ୍ଲସ୍ 1 ହେଇଯିବା, is equal to 0 କରିଦେବା, ହେଲା। ଏଟାକେ ସମୀକରଣ ଦେଇଦେଲ ତୁମେ 2, ହେଲା। ଏବେ ଦେଖ, x ର ସହଗ ଇନ 3 ଅଛେ, ଇନ 9 ଅଛେ, ହେଲା। ଧ୍ୟାନ ଦିଅ ତୁମେ। ଏବେ କାଣା କରମା? ଏଟାକେ ସମୀକରଣ ତୁମର 1 ରେ କେତେ ମଲ୍ଟିପ୍ଲାଏ କରବ? 9 ମଲ୍ଟିପ୍ଲାଏ କର। ଆଚ୍ଛା, ଆଉ ଗୁଟେ ଦେଖ, ଯଦି ଆମେ ଇଟା 9x ଅଛେ, 3 କେନ୍ଦ୍ର ପଣିକିଆରେ ଅଲରେଡି ଆସି, ତ ତମେ ଯଦି ଇନ 3 ମଲ୍ଟିପ୍ଲାଏ କରିଦେବ ବେଲେ ବି ଇଟା ତୁମେ ସମାଧାନ କରିପାରବ, ହେଲା। ତ ଯଦି ଆମେ ଏନ୍ତା ଯଦି ନାଇଁ ନେଲା ବେଲେ ବି କରିପାରମା ଏଟାକେ। ମନେ କର, ଏଇ ଜାଗାରେ ମୁଇଁ ସମୀକରଣ 1 ରେ 3 ମଲ୍ଟିପ୍ଲାଏ କରିଦେଲି, ହେଲା। କେତେ ହେବା ତୁମର ଦେଖ, 3 ତିରି 9x ହେଇଗଲା, ହେଲା। ସମୀକରଣ 1 କେ ଦେଖ, ତାପରେ 3 ପଞ୍ଚା 15y ହେଇଗଲା, ତାପରେ 3 ଚଉଁ 12 ହେଇଗଲା, ହେଲା, ଇକ୍ୱାଲ ଟୁ 0। ଏବେ ଦେଖ, ତୁମର ସମୀକରଣ 2 ରେ କିଛି ମଲ୍ଟିପ୍ଲାଏ କରବା ନି ପଡ଼େ, କାରଣ ଅଲରେଡି 9x ଅଛି, ଏଟାକେ 1 ଲେଖିଦେଲେ ମୁଇଁ, ଏଟା ହେଇଗଲା, ତୁମେ ଲେଖିଦେବ 9x minus 2y plus 1 equal to 0। ଏବେ ଆମେ କାଟିଦେମା, ଏଟାକେ 3 ଦେଇଦେଲ, ଏଟାକେ 4 ଦେଇଦେଲ, ତୁମେ ମନେ କର, ତ 3 ମାଇନସ୍ 4 ହେଲା। ସମୀକରଣ 3 ମାଇନସ୍ 4 କରିଦେଲେ ଏଟା ମାଇନସ୍ ହେଇଗଲା, ଏଟା ପ୍ଲସ୍ ହେଇଗଲା, ଏଟା ପ୍ଲସ୍ ଅଛି, ଏଟା ତଲେ ମାଇନସ୍ ଲେଖିଦେବ, ହେଲା। 9x 9x କାଟିଦେଲ। ଏବେ ଦେଖ, ମାଇନସ୍ 15 ପ୍ଲସ୍ 2 ତୁମର ପଲେଇଗଲେ କେତେ ହେବା ତୁମର? ମାଇନସ୍ 13y ହେଇଯିବା। ଏଟା କେତେ ଦେଖ, ଏଟା ମାଇନସ୍ 1 ହେଲା, ଏଟା ମାଇନସ୍ 12 ହେଲା, ଏଟା ଲେଖିଦେବ ମାଇନସ୍ 13 ହେଲା, ଇକ୍ୱାଲ ଟୁ 0। ଏବେ ହେଲା ତୁମର minus 13y is equal to plus 13 ହେଇଯିବା, ଏଡ଼କେ ପଲେଇଗଲେ ପ୍ଲସ୍ 13, ଅର୍ y equal to କେତେ ହେଲା ତୁମର? 13 ବାଇ ମାଇନସ୍ 13, ଯେନ୍ଟା ତୁମେ ମାଇନସ୍ 1 ପାଇବ, ହେଲା। ତ y equal to କେତେ ହେଲା ତୁମର? y equal to minus 1 ପାଇଗଲ। ଏବେ କାଣା କରବ? y ର ମାନ, ହେଲା, y ର ମାନ ସମୀକରଣ, କେନ୍ ସମୀକରଣ ନେମା ଆମେ? 1 ରେ ନେମା, 1 ରେ ନେଲେ ଲେଖିଦେମା, ହେଲା। ସମୀକରଣ 1 ରେ ନେଲେ ତୁମର କାଣା ବାହାରବା ଦେଖ, 3x minus 5 into y ଯେନ୍ଟା ଅଛେ ଇନ ମାଇନସ୍ 1 ଅଛେ, ହେଲା, ମାଇନସ୍ 4 ଇକ୍ୱାଲ ଟୁ 0। ଏବେ କେତେ ହେବା ଏଟା ତୁମର? 3x, minus into minus plus ହେଇଗଲା, 5 ଏକେ 5 ହେଇଗଲା, ମାଇନସ୍ 4 ଇକ୍ୱାଲ ଟୁ 0, ହେଲା। 3x, ଏଟା 5 ମାଇନସ୍ 4 ସମାନ କେତେ ହେ ତୁମର? 3x plus 1 ହେଇଯିବା, ଇକ୍ୱାଲ ଟୁ 0। ଏବେ କାଣା କରଲ ତୁମେ? 3x is equal to minus 1 କରିଦେବ, ହେଲା। ନେକ୍ସଟ ଦେଖିଦିଅ ତୁମର x equal to କେତେ ହେବା ନେକ୍ସଟ? x equal to ଇନ ଅଛି ତୁମର ମାଇନସ୍ 1, ମାଇନସ୍ 1 ବାଇ 3, ହେଲା। x ର ମୂଲ୍ୟ ପାଇଲ ମାଇନସ୍ 1, ହେଲା। ତ ଇନ ଲେଖିଦେବ x equal to minus 1 by 3 ଲେଖିଦେଲ। ଆଉ y ର ମାନ କେତେ ପାଇଥିଲ ତୁମେ? ମାଇନସ୍ 1, ମାଇନସ୍ 1। ତ ତୁମର ସମାଧାନ ହେଇଗଲା, ସମାଧାନ ଲେଖିଦେବ ମାଇନସ୍ 1 ବାଇ 3, ଆଉ ଗୁଟେ ହେଲା ମାଇନସ୍ 1, ହେଲା। ନେକ୍ସଟ ଦେଖ ତୁମର IV, ଇନ ଦେଇଛେ 0.4x minus 1.5y equal to 6.5। ତାପରେ ଦେଇଛେ, ଏଟାକେ ସମୀକରଣ 1 ଦେଇଦେମା, ଆଉ ଏଟା 0.3x plus 0.2y equal to 0.9 ଦେଇଛେ, ସମୀକରଣ 2 ଦେଲା, ହେଲା। ଇନ ଦେଖ ତୁମେ ଯେନ୍ ଦଶମିକ ଦଶମିକ ଯେନ୍ଟା ଦେଇଛେ, ସେଟା କାଣା କରବ ତୁମେ? ଗଣନ ସଂଖ୍ୟାରେ ଆନି ପକାମା। କେନ୍ତା କଲେ ହେବା ଦେଖ, ତୁମେ ଲେଖିଦେବ ସମୀକରଣ 1 ଓ 2 ର, ହେଲା, ଉଭୟ ପାର୍ଶ୍ୱରେ 10 ଗୁଣନ କଲେ, ହେଲା, ଗୁଣନ କଲେ କାଣା ପାଇବ ଦେଖ, ଦୁହି ଆଡ଼େ ଯଦି ତୁମେ 10 ଗୁଣନ କରିଦେଲ, ହେଲା, ଏଇ ସାଇଡ୍ କେ, ଏଇ ସାଇଡ୍ କେ, ଏଇ ସାଇଡ୍ କେ, ଏଇ ସାଇଡ୍ କେ, ଦୁହି ଇକ୍ୱେସନ ର, ହେଲା, ତ ତୁମେ କାଣା ପାଇବ ଦେଖ, 10 ମଲ୍ଟିପ୍ଲାଏ କଲେ 4x minus 15y is equal to 65। ଇନ ସମୀକରଣ ଯଦି ଆମେ 3 ହେଇଯିବା, ହେଲା, ଏଟା କେନେ ଯିବ ବୋଇଲେ ତୁମର ହେଇଯିବା 3x plus 2y equal to 9 ହେଇଗଲା। ଏଟା ସମୀକରଣ 4 ଦେଇଦେଲ, ହେଲା। ଏବେ କାଣା କରବ? ତମେ ଯେନ୍ ଫର୍ମରେ କରୁଥିଲ ସେ ଫର୍ମ କରିଦେବ। ହେଲେ ସମୀକରଣ ଇହାଦେ 3, 4 କେ ଟାର୍ଗେଟ କରବାର ପଡବା। 3 ରେ କେତେ ମଲ୍ଟିପ୍ଲାଏ କରମ ଦେଖ, ତମେ 3 ରେ 3 ମଲ୍ଟିପ୍ଲାଏ କର ଆଉ 4 ନମ୍ବରରେ 4 ନମ୍ବର ମଲ୍ଟିପ୍ଲାଏ କର, ହେଲା। ତ ଇନ 3 ହେଇଗଲା, ତ କେତେ ହେବା? 3 ଚଉଁ 12x ହେଇଗଲା, ହେଲା। ତାପରେ 15 ତିରି 45, 45y ହେଇଗଲା, ହେଲା। ତାପରେ ଏଟା ହେଲା ତୁମର 3 ପଞ୍ଚା 15, 3 ଷୋହଳ 18, 19, ହେଲା, 195 ହେଇଗଲା, ହେଲା। ତାପରେ ଆସିବ ତୁମର ସମୀକରଣ 4 ରେ କେତେ ମଲ୍ଟିପ୍ଲାଏ କରବ? 4 ମଲ୍ଟିପ୍ଲାଏ କରବ, ଏଟା ଭାବବା ନାଇଁ, 12x ହେଇଗଲା ଏଟା, ହେଲା, ପ୍ଲସ୍ 4 ଦୁଣେ 8y ହେଇଗଲା, ତାପରେ 4 ନୁଆ 36। ଏବେ କାଣା କରିଦେମା, ଏଟାକେ ଆମେ ବିଯୋଗ କରିଦେମା। ଏଟାକେ ତମେ ନେଇ ପାରୁଛ ଆରେ 5, 6 ବୋଲିକରି, 5, 6 ସମୀକରଣ ନେଇ ପାରୁଛ, ହେଲା। ତମେ କାଣା କଲ ନା ସମୀକରଣ 5 ମାଇନସ୍ ସମୀକରଣ 6 କରିଦେଲା, ହେଲା, କାଟିଦେଲା, ଇନ ମାଇନସ୍, ଇନ ମାଇନସ୍ ହେଇଗଲା, ଇନ ମାଇନସ୍ ହେଇଗଲା, ହେଲା। ତ ଏଟା ତ କଟିଗଲା ଅଲରେଡି ତୁମର। ତାପରେ ଏବେ ଦେଖ ତୁମର 8 5 13, 43, ମାଇନସ୍ 53y ପାଇବ ତମେ। ଇନ କେତେ ପାଇଲ ତମେ ଦେଖ, 5 ଅଛେ, 15 ରୁ 6 ଗଲା 9 ହେଲା, ତାପରେ ତୁମର 8 ରୁ 3 ଗଲା 5 ହେଲା, ଏଟାକେ 1 କେ 1, 159 ହେଲା। ଏବେ କାଣା କରଲ ତୁମେ, y equal to 159 divided by 53 ହେଲା। ତୁମର କେତେ ଏଟା ହେଇଯିବା ତୁମର, ଏଟା ମାଇନସ୍ 53 ହେଇଛେ, ବେଲେ ଇନ୍ ଜାଗାରେ ତୁମର ବାହାରଲା କେତେ? ମାଇନସ୍ 3 ବାହାରବା, ହେଲା। ତ y ର ମାନ ତୁମେ କେତେ ପାଇଲ? ମାଇନସ୍ 3 ପାଇଲ। ଏବେ କାଣା କରବ? y ର ମାନ ନେଇଯିବ, y ର ମାନ ସମୀକରଣ 1 ରେ ନେଲେ, ହେଲା। y ର ମାନ ସମୀକରଣ 1 ରେ ଆମେ ନେଇଯିମା। କାଣା ହେବା ଦେଖ, ତୁମର 1 ରେ ତ ନାଇଁ ନଉ, 3 ନମ୍ବରରେ ନେମା, ହେଲା। ତୁମର 3 ନମ୍ବରରେ ଯିବ, କାହିଁ 1 ନମ୍ବର ଆମେ ସୁଧରେଇଛୁ ଅଲରେଡି। ତ 3 ରେ ନେଲେ କାଣା ହେବା ତୁମର? 4x minus 15 into y ର ମାଇନସ୍ ନେଇଯିବ, ମାଇନସ୍ 3, ହେଲା, is equal to ତୁମର ଅଛେ 65, ହେଲା। ଏତେ ଦେଖ, ଏବେ କାଣା ହେବା? 4x minus minus plus ହେଇଗଲା, ପ୍ଲସ୍ 45, 15 ତିରି 45 ହେଇଗଲା, ଇକ୍ୱାଲ ଟୁ 65, ହେଲା। ଅର୍ 4x equal to କାଣା ହେବା ତୁମର? 65 ମାଇନସ୍ 45, ହେଲା। That is equal to 4x equal to କେତେ ହେଲା ତୁମର? 20 ହେଇଯିବା ଏଟା, ହେଲା। x equal to ତୁମର 20 ବାଇ 4, ଯେନ୍ଟା କି 4 ପଞ୍ଚା 20 ହେସି, x equal to ହେଲା ତୁମର 5, ହେଲା। ତୁମେ ଲେଖିଦେବ x equal to 5, ଆଉ y equal to ତୁମେ କେତେ ପାଇଥିଲ? ମାଇନସ୍ 3 ପାଇଥିଲ, ହେଲା। ତ ତୁମର ସମାଧାନ କେତେ ହେଲା? ସମାଧାନ ହେଇଗଲା ତୁମର 5 ଓ ମାଇନସ୍ 3। ଓକେ, ନେକ୍ସଟ ଦେଖ ତୁମର ନମ୍ବର B, ହେଲା। ଏଥିରେ ଦିଆହେଇଛି ତୁମକେ √2x plus √3y equal to 0, ସମୀକରଣ 1 ଦେଇଦେଲି ମୁଇଁ, √5x plus √2y equal to 0, ସମୀକରଣ 2 ଦେଲି, ହେଲା। ଇନ କାଣା କରବ ତୁମେ? ଯେନ୍ତା କରୁଥିଲ, ସମୀକରଣ 1 ଇଣ୍ଟୁ କେତେ କରବାର ପଡବା ତୁମକେ? ଏଟା √5 ଆଡ଼କେ କରମା, √2 ତଲକେ କରମା, ତ ନେଇଗଲି ମୁଇଁ √5, ହେଲା। ତ କାଣା ହେବା ତୁମର? √5 ଇଣ୍ଟୁ √2 ହେଲା ତୁମର √10x ଲେଖିଦେଲ, ହେଲା। ତାପରେ ପ୍ଲସ୍ 5 ତିରି 15, ଏଟା ଲେଖିଦେଲ ତୁମେ, √15y ଲେଖିଦେଲ, ଇକ୍ୱାଲ ଟୁ 0 ହେଇଗଲା। ଏବେ ତୁମେ କରିଦେଲ ସମୀକରଣ 2 ଇଣ୍ଟୁ ତୁମେ ନେଇଯିବ √2, √2 ନେଇଗଲେ କେତେ ହେବା? ମାଇନସ୍ ତୁମର √10 ହେଇଗଲା ଏଟା, √10x ହେଲା, ପ୍ଲସ୍ ତାପରେ 2 ଇଣ୍ଟୁ 2 ତୁମର କେତେ ହେଲା? √4y ହେଇଗଲା, ଇକ୍ୱାଲ ଟୁ 0। ଏଟା କାଟିଦେବ ହେନ୍ତା। ତୁମେ ଯଦି ସେନ ଯଦି ଇକ୍ୱେସନ ନେବ ବୋଇଲେ ବି ଠିକ୍, ନେଲେ ବି ହେନ୍ତା ଡାଇରେକ୍ଟ କାଟିଦେବ, ହେଲା। ଏଟା କଟିଗଲା ଡାଇରେକ୍ଟ। ତ ତୁମର ଏଟା କେତେ ହେଲା ଦେଖ, √15y minus √4 equal to କେତେ? 2y, 2y ହେଲା, ଇକ୍ୱାଲ ଟୁ 0। ଏବେ କାଣା କରବ ତୁମେ ଦେଖ, y y ଦୁଇ ଜାଗାରେ ଅଛେ, ତ ଏବେ y କେ କମନ ନେଇଗଲା, √15 ହେଲା, √15 minus 2 is equal to 0। ଏବେ ଦେଖ, ଇନ ଯେନ୍ ମଲ୍ଟିପ୍ଲାଏ ହେଇକି ଅଛେ, ଏଟା ଇ ସାଇଡ୍ କେ ପଲେଇ ଗଲେ କାଣା ହେବା ତୁମର? 0 ଏକା ହେଇଯିବା, ହେଲା କି ନି? √15 ମାଇନସ୍ 2 ଡିଭାଇଡେଡ୍ 0 ସମାନ 0 ଏ। ତ y ର ମୂଲ୍ୟ କେତେ ପାଇଲ? 0 ପାଇଗଲ, ହେଲା। ତ y ର ମାନ କେ ଆମେ ନେମା, y ର ମାନ ସମୀକରଣ 1 ରେ ନେଲେ, ହେଲା, ସମୀକରଣ 1 ରେ ନେଲେ କାଣା ପାଇଯିବ ତୁମେ? ସମୀକରଣ 1 ରେ ଦେଖ, √2x plus √3 ଇଣ୍ଟୁ ତୁମେ 0 କଲ ଇକ୍ୱାଲ ଟୁ 0 ହେଲା। ଏବେ କାଣା ଦେଖ, √2x plus ଏଟା 0 ହେ, 0 କେ ଲିଖବା ନାଇନ କିଛି, ଇକ୍ୱାଲ ଟୁ 0 ହେଇଗଲା। ଏବେ ଦେଖ, x equal to ବି ତୁମର 0 ହେଇଯିବା, √2 ଇନ ଡିଭାଇଡ ହେଲେ 0 ହେବା। ତ ତୁମେ କେତେ ପାଇଲ? x ର ମୂଲ୍ୟ ପାଇଲ 0 ଆଉ y ବି ପାଇଲ 0। ତୁମର ସମାଧାନ କେତେ ହେଲା ଇନ? ଏଇ ସମୀକରଣ ସମାଧାନ ହଉଛି 0, 0। ଠିକ୍ ଅଛେ। ଦେଖ, ଅପସାରଣ ପଦ୍ଧତିର ଲାଷ୍ଟ ନମ୍ବର ତୁମର VI ହେଇଛି ax plus by equal to 0 ସମୀକରଣ 1, ଆଉ x plus y minus c equal to 0 ସମୀକରଣ 2, ହେଲା। ଇ ଜାଗାରେ କଣ୍ଡିସନ ଦେଇଛି a plus b not equal to 0, a plus b equal to 0 ନି ହେବାର କଥା, ହେଲା। ତ ଦେଖ ଇନ ଫାର୍ଷ୍ଟ ଦେଖ, ତୁମେ ନେଇଯିବ ସମୀକରଣ 1 ରେ ତୁମେ କେତେ ମଲ୍ଟିପ୍ଲାଏ କରବାର ପଡବା? x ର ସହଗ 1 ଅଛି, ଇନ ଭାବବାର ଇନ 1 କରିଦେବ ତୁମେ, ହେଲା। ତ କାଣା ହେଲା ଏଟା? ସେଇ ସମୀକରଣ ଲେଖଲ ax plus by equal to 0। ଏବେ କରିଦେଲ ତୁମେ ସମୀକରଣ 2 ରେ 2 ଇଣ୍ଟୁ କାଣା କରଲ? a କରିଦେବ, A equal to ହେଲେ କେତେ ହେବା ଏଟା? AX plus AY equal to 0 ହେଇଗଲା। ମାଇନସ୍ AC equal to 0 କରିଦେବା, ହେଲା। ଏଟା କାଣା କଲ? ମାଇନସ୍ କରସୁଁ ଆମେ ଏଟାକେ, ମାଇନସ୍ କରିଦେଲା, ମାଇନସ୍ କରିଦେଲା, ଏଟା ପ୍ଲସ୍ ହେଇଯିବା, ହେଲା। କାଣା ହେବା? AX, AX କଟିଗଲା। ଏବେ ଦେଖ, ତୁମେ ପାଇଲ BY minus AY, ହେଲା। ଏଇ ଜାଗାରେ ଅଛେ ତୁମର ପ୍ଲସ୍ AC ଅଛେ, ହେଲା, ଇକ୍ୱାଲ ଟୁ 0 କରିଦେମା। ଏବେ Y କେ କମନ ନେଇଗଲି ମୁଇଁ, B minus A ହେଲା, is equal to କରିଦେଲେ ପ୍ଲସ୍ AC ଟା ଏଟା ମାଇନସ୍ AC ହେଇଯିବା। ତ Y equal to କାଣା ହେଲା ତୁମର? Y equal to minus AC by B minus A ଲେଖିଦେବ, ହେଲା, minus AC by B minus A। ଏତ୍କି ପାଇଲ ତୁମେ। ଏବେ କାଣା କରସ? Y ର ମାନ ନେଇଯିବ। Y ର ମାନ ସମୀକରଣ କେତେରେ ନେମା ଆମେ? 1 ରେ, ହେଲା। 1 ରେ ନେଲେ ଲେଖିଦିଅ AX plus B into ତୁମର ଲେଖିଦେଲ minus AC by B minus A, ହେଲା, ଇକ୍ୱାଲ ଟୁ ତୁମର 0। ଏବେ କରିଦେବ। ହଁ, ନେକ୍ସଟ ଦେଖ, ଏଇ ଜାଗାରେ ତୁମର କେତେ ହେଲା? ତୁମର AX into B minus A ହେଇଗଲା। ତାପରେ ପ୍ଲସ୍ B into ଏଟା କରଲେ ଦେଖ, ପ୍ଲସ୍ ଇଣ୍ଟୁ ମାଇନସ୍ ଟା କାଣା ହେଇଯିବା? ମାଇନସ୍ ହେଇଯିବା। ମାଇନସ୍ ABC, ଏଟା ଏଟା ସାଙ୍ଗେ ମଲ୍ଟିପ୍ଲାଏ ହେଲା, 0 ହେଇଗଲା। ଏବେ ଦେଖ, ତୁମ ଇନୁ ଲେଖିଦେବ ତୁମେ। ଦେଖ, ଏବେ AX B minus A is equal to ABC ହେଲା। ଏବେ କାଣା କଲ ତୁମେ? Is equal to ତୁମର ABC by A into B minus A, ହେଲା। A A cancel କରିଦେଲ, ଏବେ ରହିଗଲା ତୁମର X equal to BC minus B minus A ହେଇଗଲା, ହେଲା। ତୁମର ଲେଖିଦେଲ X equal to BC by B minus A, ଆଉ Y is equal to ତୁମର କେତେ ପାଇଥିଲ ତୁମେ? Minus AC by B minus A ଲେଖିଦେବ, ହେଲା। ଆଉ ଏଟାକେ ତୁମେ Y କେ ଲେଖି ପାରବ AC by A minus B କରି କରି ବି ଲେଖି ପାରବ ଆମେ, ଠିକ ଅଛେ? ତ ତୁମେ ଲେଖିଦେବ ସମାଧାନ, ସମାଧାନ ହେଲା ତୁମର BC by B minus A, ହେଲା, ଆଉ ଗୁଟେ ହେଲା ତୁମର AC by A minus B, ଠିକ ଅଛେ? ନେକ୍ସଟ ଦେଖ, ଆମର ଅପସାରଣ ପଦ୍ଧତି ସରଲା। ନେକ୍ସଟ ନମ୍ବର 3, ଯେନ୍ଟା କି ତୁମର ଅଛେ ବଜ୍ର ଗୁଣନ, ଓକେ।